ସାଟରଡେ ଆଣ୍ଡ ଘରୁ ଆମର ଯେନ୍ ଆସବାର ଥିଲା ସମସ୍ତେ ଆସି ବି ଗଲେନ, ଛୁଆମାନେ ବି ଆସିଛନ୍, ବହୁତ ମଜା ଲାଗୁଛେ। ସକାଲୁ ଏତେ ଭିଡ଼ ଭାଡ଼ରେ ମୁଇଁ ଆଉ ବ୍ଲଗିଂ ବି କରି ନି ପାରିଲିନ ବେଶୀ। ତ ସକାଲୁ ଖାନା ପିନା କରିକି ନାନୀ ମାନେ ବି କଥା ହେଇଥିଲେ, ବେଶୀ ବ୍ଲଗିଂ ବି କରି ନି ପାରିଲି। ଏବେ ସନ୍ଧ୍ୟା ହେଇଗଲାନ, ତ ଆମେ ଏବେ ବାହାରୁଛୁ ଷ୍ଟାଚ୍ୟୁ ଅଫ୍ ଇକ୍ୱାଲିଟିକେ। ତ ନାନୀ ହାରା ସକାଲୁ ଆସଲେନ ଯେହେତୁ ମୁଇଁ ହେଥିଲାଗି ବେଶୀ ଭିଡ଼ିଓରେ ନି ଆନି ପାରିଲି। ସକାଲୁ କାମ ଧାମ ବି ବହୁତ ଭିଡ଼ ଥିଲା। ଆଉ ତ ଏଇଟା ଛୁଆମାନେ ବି ଆସିଛନ୍ ଘରୁ। ତ ଏବେ ଆମେ ବାହାରୁଛୁ, କେନିକେ ଯାଉଛୁ ନାନୀ? ଯାଇଥିଲ ତୁମେ ସୁରଜ କି କହ? ଶୁନିନ? ଦୁଇଥର ଗଲନ ଆଉ। ଆମେ ଯାଉଛେ ଷ୍ଟାଚ୍ୟୁ ଅଫ୍ ଇକ୍ୱାଲିଟିକେ, ଯେନ୍ଟା କି 108ଟା ମନ୍ଦିର ଅଛେ। ତ ଚାଲୁନ୍, ଆପଣମାନଙ୍କୁ ଯାଇକରି ମୁଇଁ ହେନ ଦେଖାମି କେନ୍ତା ଅଛେ, କାଣା ଅଛେ। ତ ଏବେ ଆମେ ପହଞ୍ଚି ଗଲୁନ ଷ୍ଟାଚ୍ୟୁ ଅଫ୍ ଇକ୍ୱାଲିଟିକେ। ଏଇଟା ଆମର ନିନି ମାନେ ସବୁ, ବାବୁ ବି ଇନ ରେଡି ହେଇକରି ଏସଛେ। ଦେଖୁଥିବେ, ପଛାଡ଼େ ସବୁ ଆସୁଛନ୍ ଗ୍ରୁପ୍। ଏସୁଁ ଦେଖମା ଯେ ଟିକେ ସନ୍ଧ୍ୟା ହେଇଗଲାନ। ଆକ୍ଚୁଆଲି ଆମେ ଟିକେ ଜଲ୍ଦି ଆସବାର କଥା, ଟିକେ ଘରୁ ବାହାରୁ ବାହାରୁ ଲେଟ୍ ହେଇଗଲା, ଛୁଆ ପିଲା सबକୁ ବାହାର କରୁ କରୁ ଲେଟ୍ ହେଇଗଲା ଆକ୍ଚୁଆଲି ଟିକେ ଆଜି। ତ ଯାଏସୁଁ ଆମେ ଭିତରକେ। ଭିତରେ ତ ମୋବାଇଲ ଏଲାଉ ନାଇନ, ଫଟୋ କରବାଟା ଏଲାଉ ନାଇନ, ବେଲେ ମୁଁ ଭିତରଟା ତ ଦେଖେଇ ନି ପାରେ, ମୁଁ ଆପଣମାନଙ୍କୁ ବାହାରର ଭିଡ଼ିଓଟା ଯେନ୍ଟା ହେବା ଦେଖେଇଦେମି। ଦେଖୁନ୍, ଏବେ ସନ୍ଧ୍ୟା ହେଇଗଲାନ ତ ଲାଇଟ୍ ଫାଇଟ୍ ସବୁ ଜଲିଛେ, କେନ୍ତା ବଢ଼ିଆ ଦିଶୁଛେ ସବୁଆଡ଼ର ଭିଉ। ତ ଇନ ହଉଛେ ରାମାନୁଜନଙ୍କ ଷ୍ଟାଚ୍ୟୁ ଅଛେ, ଯେନ୍ଟା କି ଆପଣ ଦେଖିପାରୁଥିବେ ବ୍ୟାକ୍ ସାଇଡ୍ରେ ଗୋଲ୍ଡେନ୍ କଲର୍ର ଷ୍ଟାଚ୍ୟୁ ଅଛେ। ତ ତାର ରିଏଲ୍ ଗୋଲ୍ଡେନ୍ ଷ୍ଟାଚ୍ୟୁ ଯେନ୍ଟା ତ ଅଛେ ଭିତରେ, ଗୋଲ୍ଡର ଷ୍ଟାଚ୍ୟୁ ଅଛେ। ଏଟା ବାହାରୁ ଖାଲି ବଡ଼ ଷ୍ଟାଚ୍ୟୁ, ଯେନ୍ଟା ଗୋଲ୍ଡ କଲର୍ କରାହେଇଛେ। ବହୁତ ସୁନ୍ଦର ଦେଖାଯାଏସି। ଯେହେତୁ ଭିତରେ ଏଲାଉ ନାଇନ ଭିଡ଼ିଓ କରବାଟା, ମୋବାଇଲ ଏଲାଉ ନାଇନ ଭିତରକେ, ତ ଭିତରଟା ଦେଖେଇ ନି ପାରେ। ଭିତରେ 108ଟା ମନ୍ଦିର ଅଛେ, ଯେନ୍ଟା କି ଭଗବାନଙ୍କର ବିଷ୍ଣୁଙ୍କର ଅଲଗା ଅଲଗା ଅବତାର ଏ। ବହୁତ ବଢ଼ିଆ ଲାଗ୍ସି ମନ୍ଦିର ଏନଭାୟରନମେଣ୍ଟ, ବହୁତ ପଜିଟିଭ ଆଉ ବହୁତ ହି ବଢ଼ିଆ ଲାଗ୍ସି। ତ ମୁଇଁ ଯାଏସି ଭିତରୁ ଦେଖିକରି ଆସ୍ମି। ଆଜି ଯେହେତୁ ୱିକେଣ୍ଡ ଏ, ତ ଇନ ଫାଉଣ୍ଟେନ୍ ଶୋ ବି ହେସି, ଯେନ୍ଟା କି ୱାଟର ଶୋ ବି ହେସି। ତ ମୁଇଁ ଦେଖିକରି ଆଏସି ଆଉ ମୁଇଁ ଆପଣମାନଙ୍କୁ କହେମି କେନ୍ତା ଲାଗଲା। ମୁଇଁ ତ ଆଗରୁ ଆସିଛେ ବହୁତ ଥର, ତିନି ଚାରି ଥର ଆସିଛେ। ଯେବେ ବି ଫ୍ୟାମିଲି ବାଲେ ଆଏସନ୍, ଆମେ ସାଙ୍ଗେ ଆଏସୁଁ ଥରେ ବୁଲି ବୁଲା ଇନକେ। ତ ଚାଲୁନ୍ ଭିତରକେ ଯାଏସି ମୁଇଁ, ଆସଲେ କହେମି ଆଜି କେନ୍ତା ଥିଲା ୱାଟର ଶୋଟା, ଆଜି କେନ୍ତା ଲାଗଲା ମୋର ଏକ୍ସପିରିଏନ୍ସଟା ଇନର। ଏଟା ହଉଛେ ଟିକେଟ୍ କାଉଣ୍ଟର, ଯେନ କି ଆମେ ଟିକେଟ୍ ନେମା ଆଉ ଭିତରକେ ଏଣ୍ଟ୍ରି କର୍ମା। ତ ଏନ ବିଲୋ 4 ଇୟର୍ସ ଲାଗି ତ ଟିକେଟ୍ ନେଇନ, 4 ଟୁ 12 ଇୟର୍ସ ଲାଗି ଅଛେ 150, ଆଉ 12 ଇୟର୍ସରୁ ଏବଭ୍କେ 250 ଅଛେ। ତ ଆମେ ଏବେ ବାହାରିକିରି ପଲେଇ ଆସ୍ନୁ ଷ୍ଟାଚ୍ୟୁ ଅଫ୍ ଇକ୍ୱାଲିଟିରୁ। ଆଉ ଆଜି ତ ବହୁତ ବଢ଼ିଆ ଲାଗଲା, କାଏଁ ଯେ ଆଜି ଏକାଦଶୀ ଥିଲା ବୋଲିକିରି ଆଲତି ବି ହେଲା ଭଲସେ। ଆଉ ଆଜି ଗୋଟେ ନୂଆ ଏକ୍ସପିରିଏନ୍ସ ହେଲା ଆମର, ବିକଜ୍ ଆମେ କେବେ ଆଲତି ନି ଦେଖିଥାଇ ଇନର୍। ଆଜି ଆଲତି ହେଲା ଆଉ ତାର ସାଙ୍ଗେ ଫିର୍ ଆମର ଲେଜର ଶୋ ହେଲା, ବହୁତ ବଢ଼ିଆ ଲାଗଲା। ଯେହେତୁ ମୋବାଇଲ ଏଲାଉ ନା, ମୁଇଁ ଭିଡ଼ିଓ ତ କିଛି ଭିତରେ କରି ନାଇଁ ପାରିଲି, କିନ୍ତୁ ଆଜି ବହୁତ ବଢ଼ିଆ ଲାଗଲା, କାଏଁ ଯେ ଆମେ ଆଲତି ଆଗରୁ ନି ଦେଖିଥାଇ। ଏଇଟା ଫାର୍ଷ୍ଟ ଟାଇମ୍ ମୋର ଆଲତି ବି ଏକ୍ସପିରିଏନ୍ସ। ମୁଇଁ ଆଗରୁ ଚାରି ଥର ଆସିଛେ, ବଟ୍ ଓନ୍ଲି ଏକାଦଶୀ ଦିନ ହେସି ବୋଲି ମୋର ଫାର୍ଷ୍ଟ ଟାଇମ୍ ଏକ୍ସପିରିଏନ୍ସ ଆଲତି। ଆଉ ଇନ ବାବୁ ବି ଶୁଇ ପଡ଼ଲାନ, ତ ଆମେ ଯିମୁ ଜଲ୍ଦି ଯାଏସୁଁ ବାହାରି କରି, ଟିକେ ଯିମୁ ଘରକେ ଜଲ୍ଦି।